Hello friends, welcome back to my YouTube channel Jayashree ପୁରୋହିତ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ଭଗବାନଙ୍କର କୃପାରୁ ଭଲରେ ଥିବେ। ତ ଆଜକା ମୁଇଁ ଇଟା 8:41କେ ଆରମ୍ଭ କରୁଛେଁ ମୋର୍ ଭିଡିଓଟା। ତ ମୁଇଁ ସକାଲୁ 6:30 ବଜେ ଉଠଲି ଆଉ ମୁହୁଁ ମୁହାଁ ଧୁଇ କରି ପଢ଼ି ବସଲି। ଆଉ ଫେରି 8 ବଜେ ନିକେ ମୁଇଁ, ହଁ, 8 ବଜେ ନିକେ ମୁଇଁ ଖାଇଲି। ଆଉ ସେ 8 ବଜବାର 2-3 ମିନିଟ୍ ଆଗରୁ ମୁଇଁ ବ୍ରଶ୍ କରି ସାରି କରି ଖାଇଲି। ଆଉ ମୁଇଁ ମୋର୍ ମା'କେ ଆଜ୍ ସକାଲେ କହିଥିଲି ଯେ, ମା, ଆଜକା ତୁମେ ମୂଲା ପରଠା ବନେଇଦେବ କାଁ ମୋର୍ ଲାଗି? ବୋଲେ ମୋର୍ ମା ବନେଇ ଦେଇଥିଲେ ମୋର୍ ଲାଗି। ତ ଆପଣମାନଙ୍କର ଆନୁଆଲ୍ ଏକ୍ଜାମ୍ ସରଲାନ କେନ୍ ଯେ ମତେ କମେଣ୍ଟ କରି କରି ଯେନ୍ତା ହେଲେ ବତାବେ, ଆଉ କେଭେ କେଭେ ସରଲା ଯେ ବି ବତାବେ। ଆଉ ମୋର୍ ପହଲା ଦିନ ତ ଟିକେ ଖରାପ ଗଲା, ଆଉ ଯେନ୍ ଆହୁରି ଯେନ୍ ତାର୍ ଆରେ ଦିନ ପୁରା ମସ୍ତ ଗଲା, ପୁରା ମଜା ଥି ଗଲା। ତ ସରଲା ଦିନ ତ ବହୁତ ମଜା ଲାଗଲା। ଏଖେନକା ମୁଇଁ ପଢ଼ୁଛେଁ, ପଢ଼ବି, ମାନେ କି, କେତେ ପଢ଼ବି? ହଁ, ମୁଇଁ ଏଖେନକା ପଢ଼ବି 5, ମାନେ କି ଫିଫ୍ଥ କ୍ଲାସ୍କେ ଯିବି। ତ ଆପଣମାନଙ୍କର ଛୁଟି ହେଇଛେ କି ଯେ କହେବେ। ମୋର୍ ତ ଛୁଟି ହେଇଛେ 21 ତାରିଖନୁ 30 ତାରିଖ ତକ୍। ମୁଇଁ 30 ତାରିଖ ଫେରି ସ୍କୁଲ ଯିବି। ତ ଦେଖମା ସେ ଆଜକା ମୁଇଁ କାଣା କାଣା କରୁଛେଁ, ବେଲେ ଚାଲୁନ୍ ଫେର୍ ଦେଖମା। ଟା ମୋର୍ ମା ମୋର୍ ଲାଗି ବନେଇ ଦଉଥିଲେ ମୂଲା ପରଠା, ବେଲେ ମୁଇଁ ଗଲି ଆଉ ଭିଡିଓ ବନେଇ ପକେଇଛେଁ ଟିକେ। ଟା ମୁଇଁ ମୋର୍ କପଡ଼ା ସୁଖଉଛେଁ, ଯେନ୍ଟା ମୋର୍ ମା କାଚି ଦେଇଥିଲେ। ହାଏ, ଏଦେ ଇଟା ଏଖେନ୍ ମୁଇଁ ଆମର୍ ବାରି ଆଡ଼େ ଅଛେଁ, ଆଉ ମୁଇଁ ଇଟା ଶୁଇକରି ଏଖେନ୍ ଉଠଲି, ଆଉ ମୁଇଁ ବାଥ୍କେ ଯେତ୍କି ବେଲେ ବାହାରଲି ମୁହଁ ଧୋଇବାର୍ ଲାଗି, ବେଲେ ମୁଇଁ ଦେଖଲି ଯେ ବାଲ୍ଟିନ୍ ଥି କପଡ଼ା କାଚି କରି ସୁଖାବାର୍ ଲାଗି ରଖା ହେଇଛେ। ବେଲେ ମୁଇଁ ଭାବଲି ଯେ ମା ତ ହେତ୍କି ବେଲେ ଅଲଗା କାମ୍ କରୁଥିଲେ, ବେଲେ ମୁଇଁ ଭାବଲି ଯେ ଏଦେ ଇଟା ଏଖେନ୍ ସୁଖେଇ ଦେସିଁ ଯେ ମା'ର ଅଧା କାମ୍ ହେଇଯିବା ବୋଲି, ହେଲ୍ପ ହେଇଯିବା ବୋଲି। ଆଉ ଇଟା ସୁଖେଇ ଦେଇଛେଁ। ଏଦେ ଇଟା ପଛେ ଦେଖି ପାରୁଥିବେ। ଆଉ ଆମେ ଯେନ୍ ଆମ୍ ଗଛ୍ଟେ ଜଗେଇଥିଲୁ, ସେ ଆମ୍ ଗଛେ ବଉଲ୍ ହେଇଛେ। କେନ୍ତା ବଉଲ୍ ହେଇଛେ ଆମେ ଚାଲୁ। ଆଦେ ଦେଖୁନ୍ ଫ୍ରେଣ୍ଡସ୍, କେନ୍ତା ବଉଲ୍ ହେଇଛେ। ଏଦେ ଦେଖି ପାରୁଥିବେ ଆପଣମାନେ। ଏଦେ ଇଟା ଇଗରା ଏ ବଉଲ୍ ଏଦେ। ତ ଦେଖି ପାରୁଥିବେ ଆପଣମାନେ, ଏଇଟା ତାର୍ ସାମ୍ନା ତିନା ଗୁଟେ କାଁ ଟାୱାର ଅଛି ଯେ ବାପା ଜାନସନ୍। ଟାୱାର ଏଇଟା ଆମର୍ ବାଡ଼ି ପଛାଡ଼େ ଅଛି। ଆଉ ସାମ୍ନା ତି ହିଁ ସ୍କୁଲ ଗୁଟେ ଅଛି। ଦେଖି ପାରୁଥିବେ ଆଦେ ସ୍କୁଲ ଏ, ନି ଦିଶବାର୍ କହ ଇନେ। ହେଲେ ଇଟା ସ୍କୁଲ ଏ କିନ୍ତୁ। ଆଉ ଇ ଦିଦି କେନ୍ତା ବୁଲି ଦେବ ବେଲେ ଆମର୍ କଦେଲ୍ ଗଛ୍ ପଡ଼ବା ଦେ। କଦେଲ୍ ଗଛ୍ ତାନୁ ଟିକେ ଆଗକେ ଆଗକେ ଯିବ ବେଲେ ଆଦେ ଆମର୍ ମନ୍ଦାର ଗଛ୍ ମାନେ ଅଛି, ଦୁଇଟା ଅଛି କହ ବେଲେ ଫୁଲ୍ ଫୁଟିଛେ ଏଖେନ୍। ଏଦେ ଇଟା ମନ୍ଦାର ଫୁଲ୍ ଏ, ଫୁଟିଛେ। ଆଉ ବାଡ଼ି ଆଡ଼େ ଏଖେନ୍ ଅଛେଁ ବେଲେ ମସ୍ତ ହାୱା ହାୱା ଦଉଛେ ଆଉ ଭଲ୍ ଲାଗୁଛେ। ଆଉ ବ୍ଲଗ୍‌କେ ଏଖେନ୍ ଏଣ୍ଡ କରୁ। ଇ ଭିଡ଼ିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ବହୁତ ସାରା ସେୟାର କରବେ। ବାଏ। ଆଉ ଗୁଟେ ଭିଡ଼ିଓଥି ଫେରି କଥା ହେମା। ଏଖେନ୍ ତ ସୂର୍ଯ୍ୟ ଅସ୍ତ ହେଉଛନ୍, ମସ୍ତ ଦିଶୁଛେ ପୁରା, ବଢ଼ିଆ ଲାଗୁଛେ ବି। ଏଦେ ଇ ଏଖେନ୍ ସୂର୍ଯ୍ୟ ପୁରା ଅସ୍ତ ହଉଛନ୍, ଲାଲ୍ ହେଇଯାଇଛନ୍ ପୁରା ସୂର୍ଯ୍ୟ। ନି ଦିଶବାର୍, ଗଛ୍ ମାନେ ଛେକି ଦଉଛନ୍। ଏଦେ ହେଇଛନ୍, ଅସ୍ତ ହେଉଛନ୍, ବଢ଼ିଆ ଲାଗୁଛେ ପୁରା।